ସୀତା କେଉଁଠାରେ କହ ଗୋ କହ୍ନାଇ ମୁର୍ଗୁଣୀ ହୋଇ ନଥିଲେ? ଲକ୍ଷ୍ମଣ କାହାର ଶାପରେ ଗୋ ବାବୁ ପାଷାଣ ହୋଇ ରହିଲେ? ସୀତା କେଉଁଠାରେ କହ ଗୋ କହ୍ନାଇ ମୁର୍ଗୁଣୀ ହୋଇ ନଥିଲେ? ଲକ୍ଷ୍ମଣ କାହାର ଶାପରେ ଗୋ ବାବୁ ପାଷାଣ ହୋଇ ରହିଲେ? ରାମକୁ ଗୋ ପିଲା ମୋର କିଏ ଗିଳିଥିଲା? ରାମକୁ ଗୋ ପିଲା ମୋର କିଏ ଗିଳିଥିଲା? କେ ମତେ ହେଲେ ଉଦ୍ଧାର? ଆରେ ମତେ କହିଦେ ପ୍ରଶ୍ନର ଉତ୍ତର। ହେ ମୋର କହ୍ନାଇ ଗୋ, ନୀଳ ମାଧଇ ଗୋ, ଆରେ ମତେ କହିଦେ ପ୍ରଶ୍ନର ଉତ୍ତର। ଏ ତୋତେ ପୁରା ବାରି ହେଲାନ ହୋ ସଖା। ବାରି ହେଲେ ନି ଆଫ୍ରିକାନ ତୋତେ। ହେଁ? ବାରି ନି ବଲବ। ବାରି ହେଲେ ତ କେତେବେଲେ ଆଫ୍ରିକାନ ତୋତେ। ର, ର, ର। ଇ ସୀତା ମୁର୍ଗୁଣୀ ସମସ୍ତେ ଜାନିଛନ୍ ଯେ। ନା ଗୋ, ମୁଇଁ ଯଦି ବାରି ହେଲି, ହଁ। ମୁଇଁ ଯଦି ବାରି ହେଲି, ହଁ। ବୋରା ସେ କିଏ ହେବା? ଆର୍ କିଏ ବାବୁ? ଆଚ୍ଛା ର, ଏ ମୁର୍ଗୁଣୀ କିଏ ହେଇଥିଲେ? କିଏ ହେଇଥିଲେ? ସେ ରାବଣଙ୍କର ତାଙ୍କର ମାମୁଁ ହେଉଛନ୍ ମରିଚ। ହଁ। ସେ ମୁର୍ଗୁଣୀ ହେଇଥିଲେ ଯେ ରାମଚନ୍ଦ୍ର ଭଗବାନ ସେ ସୀତା ଯେତେବେଲେ ଦେଖାଲେ ସୁବର୍ଣ୍ଣର ମୁର୍ଗୁଣୀ ହେଇଥିଲେ। ସୀତା ବି ଦିନେ ମୁର୍ଗୁଣୀ ହେଇଥିଲେ। ପ୍ରଶ୍ନଟେ ବନେ କେ ଯୋଉ ଏଇଟା ସୀତା ମୁର୍ଗୁଣୀ ହେଇଥିଲେ। ଝାଡ଼ା ହେଇଯିବା। ଝାଲା ପୁରା ନି କହେନ, ବାହାରି ଥିଲା ନ ଫେର ଫିରି ଗଲା। ତାରପରେ କାଣା ହେବା ଜାନିଛ? ଲକ୍ଷ୍ମଣ, ଓ ଭଞ୍ଜା, ଲକ୍ଷ୍ମଣ ପରେ ପଥର ହେଇଯାଇଛନ୍। ଲକ୍ଷ୍ମଣ ବି ଦିନେ ପଥର ହେଇଥିଲେ। ସବେ ଜାନିଛନ୍ ଯେ ଗୌତମ ନାରୀଙ୍କର ଅହଲ୍ୟା। ହଁ। ସେ ଦିନେ ପଥର ହେଇଥିଲେ। ରାମଚନ୍ଦ୍ରକେ ଗୁଟେ କେନ୍ ଅସୁରୀ ପରେ ଗିଲି ଦେଇଛେ। ନା ଗୋ ଆମୁ, ହେ ତିନଟା ଅଲଗା ଅଲଗା ଥିଲେ, କେନ୍ତା କରି କେନ୍ ଠାନେ ଭେଟ ପଇଲେ, ହେଟା ଫେର କହେବ। ର, ର, ସୀତା ମୁର୍ଗୁଣୀ ହେଇଗଲେ। କିଏ ଭେଟ କରିଥିଲା? ଏକ୍ଚୁଆଲ ସତ୍ କଥା ଆରେ ତ। କାହାର ଲାଗି ଏତ୍କି କଥା ଶୁନୁଛେ କହ ଭଞ୍ଜା ତୁଇ ଏ କଥା। କାହାର ଲାଗି ଶୁନବୁ, ମୋର୍ ମାଇଣ୍ଡ ଲାଗି ତ। ହେ ଭୁସ୍କି ଲାଗି। ନେ ଗୋ, ହେ ଖେଡ଼ଖେଡ଼ି ଲାଗି। ଅତି ସୁନ୍ଦର ଭାବରେ ଗୁଟେ ପ୍ରଶ୍ନ କରିଛେ ତୁତି, ତାର ଉତ୍ତର ଦେଇଦେବାକେ ପଡ଼ବା। ହଁ। ଆଗୋ ଶୁନୁ ଗୋ, ଶୁନୁ ଗୋ, ଶୁନୁ ଗୋ ସଜନୀ ଦୂତିକା, କହେମି ପୁରାଣର କଥା। ଏ ଶୁନୁ ଗୋ, ଶୁନୁ ଗୋ, ଶୁନୁ ଗୋ ସଜନୀ ଦୂତିକା, କହେମି ପୁରାଣର କଥା। ଗୋଟି ଗୋଟି କରି ମୁଇଁ ବୁଝାଇ କହେମି, ଗୋଟି ଗୋଟି କରି ମୁଇଁ ବୁଝାଇ କହେମି, ତୋର ମନରୁ ଛାଡ଼ି ଯିବ ଚିନ୍ତା, ଚିନ୍ତା, ଚିନ୍ତା। କହେମି ପୁରାଣର କଥା, କହେମି ପୁରାଣର କଥା। କାଣା ହେଇଛେ? କାଣା ହେଇଛେ? ଏ ଯେତେବେଲେ ଦଶରଥ ରାଜା ମରିଗଲେ, ସେ ସମୟ ରାମଚନ୍ଦ୍ର ବନବାସେ ଥିଲେ ଗୋ। ଶୁଣ ଗୋ ଦୂତୀ ଗୋ ଶୁଣ। ଯେତେବେଲେ ରାମଚନ୍ଦ୍ର ଭଗବାନ, ହଁ, ବନବାସେ ଅଛନ୍ ଆଉ ଦଶରଥ ରାଜା ମରିଗଲେ। ହଁ। ହେ ରାମଚନ୍ଦ୍ର ଭଗବାନ ଜଙ୍ଗଲକେ ଯିବାର୍କେ, ବନବାସକେ ଯିବାର୍କେ, ହଁ, କେତେ ଦିନ ହଉଥିଲା ଆର୍ ଦଶରଥ ରାଜା ମରିଛନ୍ ଜାନିଛ? କେତେ ଦିନ? 6 ଦିନ ହଉଥିଲା। ହଁ। ରାମଚନ୍ଦ୍ର ବନବାସ ଯିବାର 6 ଦିନ ହଉଥିଲା ଆର୍ ଦଶରଥ ରାଜା ମରିଗଲେ ପୁଅ ପୁଅ ବୋଲିକରି। ଆଗ ଯେତେବେଲେ ରାମଚନ୍ଦ୍ର ବନବାସ ଗଲେ, ଆର୍ ସେତେବେଳେ ଦଶରଥ ରାଜା ମରିଗଲେ ଗୋ, ଶୁଣ ମୋର ପରାଣ ଧନ। ସେ ସମୟେ ଲକ୍ଷ୍ମଣକୁ ଡାକି ଯେ ଶ୍ରୀରାମ, ଆରେ ପିତୃ ଶ୍ରାଦ୍ଧ ଦେବା ପାଇଁ ମନେ ବିଚାରିଣ ଗୋ, କହୁଛନ୍ତି ଶୁଣ ଲକ୍ଷ୍ମଣ। ଆରେ ଗଣ୍ଡା ଏକ ଗୋଟେ ବଧ କରି ଆଣ, ଗଣ୍ଡା ଏକ ଗୋଟି ତୁଇ ବଧ କରି ଆଣ, ପିତୃ ଶ୍ରାଦ୍ଧ ଦେମା ଆମେ ଏକା, ଏକା, ଏକା। କହେମି ପୁରାଣର କଥା। ଶୁନ ଗୋ, ଶୁନ ଗୋ, ଶୁନ ଗୋ ସଜନୀ ଦୂତିକା, କହେମି ପୁରାଣର କଥା। ବାବୁରେ, ରାମାୟଣ ବୋଇଲେ ଅନେକ ପ୍ରକାର ରାମାୟଣ ଅଛି। ଅନେକ ପ୍ରକାର ରାମାୟଣ ଅଛି। ବାଲ୍ମୀକି ରାମାୟଣ, ଦାଣ୍ଡି ରାମାୟଣ, ଆନନ୍ଦ ରାମାୟଣ, ତାରପରେ ତୁଳସୀ ରାମାୟଣ, ଅନେକ ପ୍ରକାର ରାମାୟଣ ଅଛି। କିନ୍ତୁ ଯେତେବେଲେ ରାମଚନ୍ଦ୍ର ଭଗବାନ ବନବାସେ ଅଛନ୍, ହଁ। ଯେତେବେଲେ ଦଶରଥ ରାଜା ମରିଗଲେ, ରାମଚନ୍ଦ୍ର ବୋଇଲେ, ଏ ଭାଇ, ପିତୃ ଶ୍ରାଦ୍ଧ ଦେମା, ତୁଇ ଗୁଟେ ଗଣ୍ଡା ଗୁଟେ ବଧ କରି ଆନବୁ ଯା ବୋଇଲେ। ତେରୁ ଲକ୍ଷ୍ମଣ କାଣା କଲେ ଜାନଛ? ହେଁ? ଆଗୋ ଧନୁ ଶର ଧରି ବେଗେ କରିଲେ ଗମନ। ହେ ପାର୍ବତୀଙ୍କର ଗଣ୍ଡା ବନେ ଚରୁଥିଲା ଜାଣ ଗୋ, ତାକୁ ବଧ କଲେ ଲକ୍ଷ୍ମଣ। ଇହାଦେ ଯଦି କିଏ କୁକୁରା ପଟେ ଯଦି କୁକୁର ବୁହି ନେବା କି କିଏ ଗୁଟେ ଚୁରେ ଗୁଟେ ଖାଇଦେବା, ମା ମାନେ କେନ୍ତା ସବ୍ ସନ୍ତେ। ଏ ବୁଆ ନାଇଁ କହନ, ଯେନ୍ ପ୍ରକାର ସଫା ସଫି। ରାତିର୍ 3 ନାଇଁ ବାଜିଥିବା ବୋ। ତେଣୁ କରି, ହଁ। ମାତା ପାର୍ବତୀ ସେ ଗଣ୍ଡାକେ ନିଜର ପୁଅ ଝିଅ ପରି ପାଳନ କରିଛନ୍। ଆର୍ ସେଇ ଜାଗାରେ ଯେତେବେଲେ ଲକ୍ଷ୍ମଣ ବଧ କରିଦେଇଛନ୍, ହଁ। କ୍ରୋଧ ହୋଇ ପାର୍ବତୀ ଯେ ଅଭିଶାପ ଦେଲେ, ଆର୍ ଯେ ଗଣ୍ଡାକୁ ବଧ କଲ ଶୁଣ ଯେ ବଇଲେ ରେ, ହଇବୁ ତୁଇ ପାଷାଣ। ଯେ ମୋର୍ ଗଣ୍ଡାକେ ବଧ କରିଦେଲ, ହଁ। ମୁଇଁ ଅଭିଶାପ ଦେଉଛେଁ ବଇଲେ। ଆର୍ ପାର୍ବତୀ ଯେତେବେଲେ ଅଭିଶାପ ଦେଇଛନ୍, ଲକ୍ଷ୍ମଣ ସେନ ପାଷାଣ ମାନେ ଗୁଟେ ପଥର ହେଇଯାଇଛନ୍। ହଁ। ଆଗୋ ପାର୍ବତୀଙ୍କର ଶାପ୍ୟ ଲକ୍ଷ୍ମଣ ବୀର, ପାର୍ବତୀଙ୍କର ଶାପ୍ୟରୁ ଲକ୍ଷ୍ମଣ ବୀର ପଥର ହୋଇଗଲେ ଏକା, ଏକା, ଏକା। କହେମି ପୁରାଣର କଥା। ହାୟ ରେ, ହାୟ ରେ, ହାୟ ରେ ସଜନୀ ମତେ ହାୟ, ତୋର ପିରତି ଯାହା କଲା ରେ, ତୋର ପିରତି ବାଇ କଲା ରେ। ତେଣୁକରି ଲକ୍ଷ୍ମଣ ବୀର ସେନ, କାଁ କରବୁ, ଗାଁ ହେଇଯାଉଛେ କି ନି ହୋ ଭଞ୍ଜା? ନାଇଁ, ନାଇଁ, କେ ପାଇମି ରେ ବୁଆ? ଦୁଇପହରେ ହେଇଥିଲା ଗୋ। ସକାଲୁ ଚାଲଲା ଯେ ପୁରା ଦୁଇପହର ଯାକ। ତେଣୁକରି କାଣା ହେଇଛେ ଜାଣିଛ? କାଣା ହେଇଛେ? ବୀର ପଥର ହେଇଗଲି। ହଁ। ଭାଇର ଦୁଃଖେ ଯିଏ ଦୁଃଖୀ, ସେ ପ୍ରାଣୀ ସଦା କାଳେ ସୁଖୀ। ଯଦି ଲକ୍ଷ୍ମଣକେ ନାଇଁ ଦେଖିଲେ ରାମଚନ୍ଦ୍ର ଭଗବାନ, ହଁ। ମୁଇଁ କେନ୍ତା କରସି ବଇଲି, ଏତ୍କି ବେଲ୍ ହେଲାନ ମୋର୍ ଭାଇକେ ପଠେଇଛେ, ନି ଆଏଲା ବଇଲି, ଆରୁ କାଲ୍ ଯେନ୍ତା ମୁଡ୍ ଛିଡ଼ି କରି ପଡ଼ି ଯାଇଛେ, ଛିଡ଼ି ଯାଇଛେ ମୁଡ୍। ତେଣୁକରି କାଣା ହେଇଛେ ଜାନିଛ? କାଣା ହେଇଛେ? ରାମଚନ୍ଦ୍ର ଭଗବାନ କାଣା କଲେ? କାଣା କଲେ? ରାମଚନ୍ଦ୍ର ଭଗବାନ ଲକ୍ଷ୍ମଣକେ ନାଇଁ ଦେଖିକରି ମୋର୍ ଭାଇ କେନ ଅଛେ ବୋଇଲେ, ତମେ ବୋଲ, ରାମଚନ୍ଦ୍ରକେ ଗୁଟେ କେନ ଅସୁରୀଟେ ଗିଲି ଦେଇଛେ ବୋଲଛ? କେନ ଅସୁରୀ? ଆଗୋ ତାଡ଼କୀର ଝିଅ ସେ ତ ଗୋ ସୁରେଖା ତାର ନାମ। ହଁ। ସମସ୍ତେ ଜାନିଛନ୍ ଯେ, ହଁ, ସୁବାହୁ ଏବଂ ମରିଚ ତାଡ଼କୀର ଦୁଇଟା ପୁଅ ଅଛନ୍ ବୋଲିକରି। ନାଇଁ, ନାଇଁ, ଆର୍ ଗୁଟେ ତାର୍ ଝିଅ ଥିଲା, ତାର୍ ନାଁ ହେଲା ସୁରେଖା। ସେ ବ୍ରହ୍ମାଣ୍ଡ ତପସ୍ୟା କଲା। ହଁ। ମୋର୍ ମାକେ ଯେ ମାରିଛେ, ତାହାକେ ଗିଲମି ବୋଲିକରି ବ୍ରହ୍ମାଣ୍ଡ ଯେତେବେଲେ ତପସ୍ୟା କରିଛେ, ସେନ ବ୍ରହ୍ମା ବୋଲଛନ୍, ତୋର୍ ମାକେ ଯେ ମାରିଛେ, ତାହାକେ ଗିଲବୁ ବୋଇଲେ। ଆଗୋ ତାଡ଼କୀର ଝିଅ ସେ ତ ସୁରେଖା ତାର ନାମ। ହଁ। ଆର୍ ସେ ସମୟେ ରାମଙ୍କୁ ଯେ ଭେଟିଲା ରେ ଧନ। ରାମଚନ୍ଦ୍ରକେ ବଏଲା, ତୁଇ ମୋର୍ ମାକେ ମାରିଥିଲୁ ନାଇଁ ବଏଲା। ହଁ। ଦେଖିବା ମାତ୍ରକେ ତାକୁ କରିଲା ଭକ୍ଷଣ। ରାମଚନ୍ଦ୍ର ରହିଲେ ଗୋ ଅସୁରୀ ଗର୍ଭେଣ। ରାମଚନ୍ଦ୍ର ଭଗବାନ, ହଁ, ରହିଗଲେ ଅସୁରୀ ଗର୍ଭରେ। ହଁ। ସେଇ ସୁରେଖା ଅସୁରୀ ତାକୁ ଭକ୍ଷଣ କରିଦେଲା। ତାପରେ ତମେ କହିଲ ସୀତା ମୁର୍ଗୁଣୀ ହେଇଯାଇଛନ୍ ବୋଲିକରି। ଆଗୋ ଭରଦ୍ୱାଜ ଋଷି ଦେଖ ସ୍ନାନ କରି ଗଲେ। ଆରେ ଗର୍ଭବତୀ ହରିଣୀ ଗୋ ସେହି ସମୟରେ ପ୍ରସବ କରିବା ସମୟରେ ହେଉଥିଲା ଜାଣ। ନା ଗୋ ବାବୁ, ବେଲେ ଟାଇମ୍ ହେଇଯାଇଥିଲା ନ? ହଁ। ହଁ। ଆଜି ହଁ, ନାଇଁ, ମୋର୍ ଦାଦା। ତେଣୁକରି ସବୁଦିନ ଆର ଏଇ କଳାଟା ଦେଖି ପାରମା କେଁ? ଜୀବନ ଯଦି ଥିବା ବେଲେ ଫେର୍ ଆଏବା ବର୍ଷ ଫେର୍ ଏନ୍ତା ଦିନେ ଆମେ ଭେଟ ଘାଟ ପଡ଼ମା। ହଁ, ହଁ। ହେ କି ନି କହ? ତେଣୁକରି କୃଷ୍ଣ ଏବଂ ଦୂତୀ ବହିନରେ ମନମୁଗ୍ଧ ହେଇକରି ଆମର ସେ ଦାଦା ଆଜ୍ଞା ଅନେକ ଭାରତ ମୁଦ୍ରା ପ୍ରଦାନ କରିଛନ୍। ହଁ। ସଦା ସର୍ବଦା ଦେବ ଦେବ ମହାଦେବ ବିମଲେଶ୍ୱର ବାବା ତାଙ୍କର ମଙ୍ଗଳ କରି ବୋଲ ଆନନ୍ଦେ କହ ଏକବାର। ହରି ବୋଲ। ଆଉର୍ ବାରେ। ହରି ବୋଲ। ଗୋଟେ ଗର୍ଭବତୀ ହରିଣୀ, ହଁ, ତାର ଛୁଆ ଜନ୍ମ କରବାର ଟାଇମ୍ ହେଇଯାଉଥିଲା। ଆଚ୍ଛା, ଆଚ୍ଛା। ଋଷିକେ ଯେତେବେଲେ ଦେଖିଦେଲା, ଛୁଆ ଗୋଟେ ଜନ୍ମ କରି କରି ଜଙ୍ଗଲକେ ପଲେଇ ଗଲା। ଭରଦ୍ୱାଜ ଋଷି ଭାବଲେ ଯେ ମତେ ଦେଖିକରି ଗୋଟେ ଛୁଆଟେ ଜନ୍ମ କରି କରି ପଲେଇ ଗଲା, ଇ ଛୁଆ ଇନୁ ଏକଲା ପଡ଼ି ରହବା କେଁ ବୋଇଲେ, ଆର୍ ସେ ଶିଶୁକୁ ଋଷି ଦେଖ ଆଶ୍ରମେ ଆଣିଣ। ପୁଅ ଝିଅ ପରି ତାକୁ ଗୋ କରିଲେ ପାଳନ। ସେଇ ଶିଶୁଙ୍କୁ, ସେ ମୁର୍ଗୁଣୀ ଛୁଆକେ ନିଜର ପୁଅ ଝିଅ ପରି ଆନିକରି ଋଷି ଯେତେବେଲେ ପାଳନ କରିଛନ୍, କାଣା ହେଇଛେ ଜାନିଛ? କାଣା ହେଇଛେ? ହେଁ, ଆଗୋ ଏକ ଶବର ଗୋ ଦେଖ ଅରଣ୍ୟେ ଗମିଲା। ହଁ। ଜୀବଜନ୍ତୁ ଗୋଟିକ ଯେ ଅରଣ୍ୟନେ ଥିଲା। ଯେତେବେଲେ ଗୁଟେ ଶବରଟେ ଗଲା, ହଁ, ଶିକାର କରି ଯାଇଛେ, ହଁ, ଗୁଟେ ବି ଜୀବଜନ୍ତୁ ନାଇଁ ପାଇ ପାରଲା। ହଁ। ଦେଖଲା ଯେ ଆଶ୍ରମରେ ଗୁଟେ ମୁର୍ଗୁଣୀ ଗୁଟେ ବୁଲୁଛେ। ଆଚ୍ଛା, ଆଚ୍ଛା। ଆଗୋ ତାକୁ ବଧ କରିଦେଲା ରେ ସେ ଶବର ଜାଣ। ଆର୍ ଋଷି ଅଭିଶାପ ଦେଲେ ଗୋ ଶୁଣ ଦୂତୀ ଶୁଣ। ଜୟ ରାମ, ଜୟ ରାମ, ରାଜୀବ ଲୋଚନ ରାମ। ଜୟ ରାମ, ଜୟ ରାମ, ରାଜୀବ ଲୋଚନ ରାମ। ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ। ସେଇ ସମୟରେ ଋଷିଙ୍କର ଆଶ୍ରମରେ ଯେନ୍ ମୁର୍ଗୁଣୀ ଥିଲା, ଗୁଟେ ଶବରଟେ ମାରିକି ନେଇଗଲା। ହଁ। ଋଷି ବଏଲେ, ନିଜର ମୋର୍ ପୁଅ ଝିଅ ପରି ପାଳନ କରିଛେଁ ମୁଇଁ ମୁର୍ଗୁଣୀକେ ଆନିକରି, ଆଜି ଦିନରୁ ଇ ଆଶ୍ରମ ଏରିଆକେ ଯେ ଯଦି ବାହା ମାରବା ମୁର୍ଗୁଣୀ ହେଇଯିବା ବଏଲେ। ଯେ ବି ଗଲେ। ରାମ ଏବଂ ଲକ୍ଷ୍ମଣକେ ନେ ଦେଖିକରି କାଣା କଲେ ସୀତା ଜାନିଛ? କାଣା କଲେ? ନାରୀ ଅର୍ବରା କି ନାରୀ ଦୁର୍ବଳା ବଲସନ୍। ହଁ। ସୀତା କାଣା ଭାବଲେ? କାଣା ଭାବଲେ? ମୋର୍ ଦୁଇ ଭାଇ ଗଲେ ତ ତାମାନେ ନାଇଁ ଫିରଲେ। ମୁଇଁ କେନ୍ତା କରମି ବଏଲେ ଦେଖିଲେ ଯେ ଦୁରିଆ ନ ଗୁଟେ ଘରଟେ ଅଛେ। ଆଗୋ ସେ ଆଶ୍ରମକୁ ଆଗୋ ପାଦ ପକାନ୍ତେଣ ଗୋ, ପାଦ ପକାନ୍ତେଣ। ହଁ। ସୀତା ମୃଗୁଣୀ ହଇଲେ ଅଭିଶାପେ ଜାଣ ଗୋ। ଶୁଣ ଶୁଣ ଗୋ ଦୂତୀ, ଶୁଣ ଶୁଣ। ପଚାରିବା ପ୍ରଶ୍ନ ଗୋଟି କରୁଥା ଶ୍ରବଣ ଗୋ। ଶୁଣ ଶୁଣ ଗୋ ଦୂତୀ, ଶୁଣ ଶୁଣ। ସେଇ ଋଷିଙ୍କର ଅଭିଶାପରୁ ସୀତା ମୃଗୁଣୀ ହେଇଗଲେ। ହଁ। ଦେବଦେବ ମହାଦେବ କାଣା କଲେ? ହଁ, ମହାଦେବ ଗଲେ, ମା ପାର୍ବତୀ ନିକେ ଗଲେ। ଆର୍ ମୋର ଅଂଶରୁ ଜନ୍ମ ହେଇଛେ ବଇଲେ ତାକେ ମୁକ୍ତି କରିଦେ ବଇଲେ ଲକ୍ଷ୍ମଣକେ ମୁକ୍ତି କରିଦେଲେ। ଏବଂ ବ୍ରହ୍ମା ଗଲେ କାହାର ନିକେ? ସୁରେଖାର ନିକେ। ହଁ। ତୁଇ ଯେନ୍ ବର ମାଗିଥିଲୁ ମୁଇଁ ଦେଇଥିଲି, ରାମଚନ୍ଦ୍ରକେ ଉଦ୍ଗାରି ଦେ ବଇଲେ, ରାମଚନ୍ଦ୍ର ଉଦ୍ଗାରି ଦେଲେ। ତେଣୁକରି ଦୁଇ ଭାଇ ମୁକ୍ତି ହେଇଗଲେ। ବେଶ, ବେଶ। ସୀତା କେନ୍ତା କରି ମୁକ୍ତି ହେଲେ ଜାଣିଛ? କେନ୍ତା କରି? ଆଗୋ ପବନକୁ ଦେଖ ସଖୀ, ପେଶିଲେ ବହନ ଗୋ, ପେଶିଲେ ବହନ। ହଜାର ହଜାର ମୃଗ ମୃଗୁଣୀ ଛନ୍ତିଣ ଗୋ। ହଁ। ନ ଚିହ୍ନିଲେ ରେ ଧନ, ନ ଚିହ୍ନିଲେ। ଲେଉଟି ଆସିଣ ଦେଖ ରାମଙ୍କୁ କହିଲେ ଗୋ। ହଁ। ହେନ ହଜାର ହଜାର ମୃଗ ମୃଗୁଣୀ ଅଛନ୍। କାଁ ବୋଇଲେ? ଆରେ ନ ଚିହ୍ନିଲେ ରେ ଧନ, ନ ଚିହ୍ନିଲେ। ଦୂତୀ ଗୋ। ହଁ। ଇ ଦେବ ଦେବ ମହାଦେବ। ହଁ। ହେଁ, ତେଣୁକରି। ତେଣୁକରି? ଦେଖେଇଦେବା, ତେଣୁକରି ଭଗବାନଙ୍କର ଚରଣାରବିନ୍ଦରେ। ନେଲେ ତମକେ ଦେଖେଇଦେବା। ପବନ ଦେବତା କାଣା କଲେ ଜାଣିଛ? କାଣା କଲେ? ହଜାର ହଜାର ମୃଗ ମୃଗୁଣୀ ଅଛନ୍। ହଁ। ସେନ ଚିହ୍ନି ନାଇଁ ପାରିଲି। ଏଁ? ଆଗୋ ଯେଉଁ ମୃଗୁଣୀର ଆଗେ ଦୁଇ ଗୁଡ଼େ ଜାଣ। ହଁ। ଦୁଇ ଶଙ୍ଖା ଲାଗିଥିବ ଶୁଣ ରେ ପବନ ଯେ। ଦେଖଉଛେ ନି ଦେଖବାର। ସୀତା ମୋର ରେ ଧନ, ସୀତା ମୋର। ଯାଇଣ ପବନ ତାକୁ ଆଣିଲେ ସତ୍ୱର ଗୋ। ସୀତା ମୋର ଗୋ ଧନ, ସୀତା ମୋର। ବଁଶ ଜାଗାରେ ନା ପଡ଼ି ଯାସି ହେଥିର୍ କିନି, ହେଥିର୍ ଲାଗି ପଚରାବା। ତେଣୁକରି କାଣା ହେଇଛି? ଦୂତୀ ଗୋ। ହଁ? ଅବିଶ୍ୱାସ ଥିଲେ ଦେଖ ବ୍ରହ୍ମା କମଲ ରାମାୟଣ। ହଁ। ଏ ପଦକୁ ଭାବିଲେ କେ ଜୟ ରାମ ହୀନ ଗୋ। ଶୁଣ ଶୁଣ ଗୋ ଦୂତୀ, ଶୁଣ ଶୁଣ। ପଚାରିବା ପ୍ରଶ୍ନ ଗୋଟି କର ତୁଇ ଶ୍ରବଣ ଗୋ। ଶୁଣ ଶୁଣ ଗୋ ଦୂତୀ, ଶୁଣ ଶୁଣ।